ସବକେ ଜୁହାର। ତ ଆଜି ଚାଲନ୍ ବନାମା ଆଲୁ ପିଆଜର ଗୁଟେ ଏନ୍ତା ଚଟନି, ଯେନ୍ଟା କି ସ୍ପାଇସି ଆଉ ଚଟପଟା ଆଉ ବନେଇବାର୍ ଲାଗି ପୁରା ସୁପର ସିମ୍ପଲ୍ ଏ। ତ ଆପଣମାନେ ମୋର୍ ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ଆଉ ଆପଣମାନକେ ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଆଉ ମୋର୍ ଫେସବୁକ୍ ପେଜ୍ରେ ଫଲୋ କରବେ। ତ ଚାଲନ୍ ବନାମା ଏବେ ଆଲୁ ପିଆଜର ଚଟନି। ତ ଆଲୁ ପିଆଜର ଚଟନି ବନାବାର୍ ଲାଗି ଆମକେ କଢ଼େଇ ଗୁଟେ ବସେଇବାକେ ପଡ଼ବା। ତ ମୁଇଁ ଇଟା ବସେଇଦେଲି କଢ଼େଇ, ଆଉ ସେଥିରେ ପକେଇଦେଲି 1 ଚାମଚ ଜିରା ଆଉ 1 ଚାମଚ ଧନିଆ, ଗୋଟା ଧନିଆ। ଇଟାକେ ଆମେ ଏବେ ଡ୍ରାଏ ରୋଷ୍ଟ କରି କରି ଭାଜିଦେମା। ଡ୍ରାଏ ରୋଷ୍ଟ ହେଲା ପରେ ଇଟା ଗୁଟେ ଖଲବଟ୍ଟାରେ କାଢ଼ିଦେମା। ଇଟା ଥଣ୍ଡା ହେଲା ତକ୍ ଛାଡ଼ିଦେମା। ଆଉ ଇଟା ଥଣ୍ଡା ହେଇଗଲା ପରେ ଏଥିରେ ପକେଇମା 1 ଚାମଚ ମିର୍ଚା ଗୁଣ୍ଡ, ଆଉ 1 ଚାମଚ ବ୍ଲାକ୍ ସଲ୍ଟ, ଆଉ 1 ଚାମଚ ରେଗୁଲାର ସଲ୍ଟ, ଆରୁ 1 ଚାମଚ ପକାମା ଏବେ ଗୁଡ଼୍। ଆଉ ଏଟାକେ ଭଲ୍ କିନା ଏବେ କୁଟିଦେମା। ତ ଆପଣମାନେ ଯେତ୍କି ଆଲୁ ନେବେ, ସେ କ୍ୱାଣ୍ଟିଟିରେ ଆପଣମାନେ ନୁନ୍ ପକାବେ। ଏଟାକେ ଭଲ୍ କିନା କୁଟିଦେମା। ଇ ଚଟନି ନା ପରେଟା, ରୁଟି, ଭାତ୍, ଚକେଲ୍, ଯେନ୍ଟା ସାଙ୍ଗେ ବି ଭଲ୍ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ମୁଇଁ ତ ବନେଇଥିଲି, ମତେ ବହୁତ ବଢ଼ିଆ ଲାଗଲା, ଆପଣମାନକେ ବି ନିଶ୍ଚୟ ଭଲ୍ ଲାଗ୍ବା। ଏଟା ଦେଖୁନ୍, ଆମର ରେଡି ହେଇଗଲା ନା ମସଲା। ତ ଏଟାକେ ଆମେ ଏବେ ଗୁଟେ ଜାଗାରେ କାଢ଼ିଦେମା। ଏନ୍ତା ଦରଦରା କରି ଏକା କରବେ, ଆଉ ଗୁଟେ ଜାଗାରେ ଏଟା କାଢ଼ିଦେମା। ଏବେ ଚାଲନ୍ ବନାମା ଚଟନି। ତ ମୁଇଁ ଦୁଇଟା ଆଲୁକେ ଏଟା ସିଝେଇ କରି ରଖିଥିଲି, ଆଉ ଏଟାକେ ଏବେ ମୁଇଁ ହାତ୍ନେ ମେସ୍ କରି ଦଉଛେଁ। ଆପଣମାନେ ଚାହିଁଲେ ମେସର ହେଲ୍ପରେ ବି ମେସ୍ କରିପାରବେ। ଆଉ ଏଟା ପିଆଜ ଗୋଟେ କାଟି କରି ରଖିଥିଲି ଛୋଟ ଛୋଟ କରି, ଅଦା ଟୁକୁଡ଼ା କରିଥିଲି, କାଟି କରି ରଖିଥିଲି। ଆଉ ଏଟା କଞ୍ଚା ମିର୍ଚା ଆଉ ଧନିଆ ପତର, ଆଉ ଏବେ ଯେନ୍ କୁଟି କରି ରଖିଥିଲୁ ସେ ମସଲା, ଏଟା ପକେଇଦେମା। ଆଉ ତେତେଲକେ ବତରେଇ କରି ରଖିଥିଲି ଉଷୁମ ପାଣିରେ, ଚଟକି ଚୁଟକା ଦେଲି, ସେ ପାଣିକେ ପକେଇଦେଲି, ଏଇଟା ତେତେଲ ପାଣି। ଆଉ ଏଇଟା ସାଦା ପାଣି ଟିକେ ପକେଇଦେଲି। ଆଉ ଏବେ ଠିକସେ ମିଶେଇଦେମା। ଆମକେ ଦିନେ ଦିନେ ଅଲସୁଆ ଲାଗୁଥିସି ନା, ରୁଟି ପରଟା କରିଦେସୁଁ, ତରକାରୀ ବନେଇବାର୍ ଲାଗି ଅଲସୁଆ ଅଲସୁଆ ଲାଗୁଥିସି ଦିନେ ଦିନେ। ତ ସେଥିର୍ ଲାଗି ଏନ୍ତା ଚଟନି ହଉଛେ ବଢ଼ିଆ ଅପସନ୍ ଏ। ଏନ୍ତା ଚଟନି ବନେଇ କରି ଖାଇଲେ ବି ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଥରେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣେଇବେ। Thank you.